ସବକୁ ମୋର୍ ନମସ୍କାର, ମୁଇଁ ଅଜିତ, ଆପଣମାନକେ ସ୍ୱାଗତ। କେନ୍ତା ଅଛେ ଫ୍ରେଣ୍ଡସ୍? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଫିର୍ ଥରେ ଆପଣମାନକେ ସ୍ୱାଗତ ନ୍ୟୁ ବ୍ଲଗ୍‌ରେ। ଆଉ ଆଜି ଆମର୍ ପ୍ରୋଗ୍ରାମ୍ ଅଛେ, ଏଟା କାପସିର ଅଛେ, ସିନାପାଲି କାପସି। ଆଉ କାଲିର ତ ଥିଲା, ଭାନିପାଟନାରେ ଥିଲା, ଭାନିପାଟନାଟା ସରଲାକେ ଆଜି କାପସି ଏଟା ଆଜି ଅଛେ ଆମରଟା। ଆଉ ମୋର୍ ପାଖେ ଅଛନ୍ ଆମର୍ ସମଧି ଅଛନ୍, ନମସ୍କାର। କ୍ରିଷ୍ଣା ଭାଇ ଅଛନ୍। ଆଉ ସେଟଅପ୍ ଲାଗିଛେ। ଚାଲ ଦେଖୁଛ କେନେ କାଣା କାଣା କରୁଛେ। ଆଉ ଚାଲ ବ୍ଲଗ୍‌ରେ ଲାଗିଥିଅ। ଯେ ଯଦି ଚ୍ୟାନେଲ୍‌ରେ ଯଦି ନୂଆ ଅଛେ ବେଲେ ଲାଇକ୍ ସବସ୍କ୍ରାଇବ୍ ଟିକେ କରନ୍ ଫ୍ରେଣ୍ଡସ୍, ଆର୍ ଆଗକେ ଟିକେ ବଢ଼ା। ଆରୁ ଗେଟ୍ ଏନ୍ତା ଅଛେ ପହଲାରେ, ଆଉ ସେଟଅପ୍ ଲାଗିଛେ ବାଟ। ଆଉ ଭିତରେ କିଏ କିଏ ଅଛନ୍ ଦେଖୁଛ ତମକୁ। ଭିତରେ ତ ହେନ୍ତି ବି କିଏ ବି ନାଇଁ ନା, ମାମା ଅଛନ୍। ନାସ୍ତା ଖାଇଲ ନା? ଚାଲ ଚାଲ ଚାଲ। ଆଉ ଆମର କେରଲି ଭାଇ ଅଛେ, କେରଲି ଭାଇ ଅଛେ ଆମର। ଏଇଟା ଜାନିନି, ଏଇଟା ଗୋଟେ ଖୁବ୍ ପତଳା ଲୋକଟେ। କେନ୍ ଆନୁ? ଫିରୋଜ। ଫିରୋଜ। ଦେଖ କେନ୍ତା ଫଟୋ ଲାଗିଛେ ଦାଦା ମନର୍। ଦାଦା ଭାଇ ହ୍ୟାଣ୍ଡସମ୍ ଦିଶନ୍ ପୁରା। ଯୋଉ ଛୁଆମାନେ ନାସ୍ତା କରି ଇହାଦେ। ଆରୁ ବୈଶମ୍ପା କାଣା ହେଇଛେ ନାସ୍ତାରେ? ଆଉ ପିଲାମାନେ ମିକ୍ସଚର, କଦଲୀ, ଗୁଲାବ ଜାମ, ନାଇଁ କି ନି? ଆରୁ ଚାଏ। ଆରୁ ଅଧା ପିଲାମାନେ ଖାଇଲେ ନା। ଏ ଦେଖ, ଇ ଭେଣିଆ କେବେ ବି ଖାଇବା ଦେଲେ କି ନି? ଖାଇଦେଲି ନା ଆଗଲି। ଖାଇବା ଦେଲେ ଆଗେ। ଆଗେ ନା ଭାଇ, ଠେନା ପ୍ରଭୁ। କଦଲୀ, ମିକ୍ସଚର, ରସଗୁଲ୍ଲା ହେଇଛେ। ଏଟା ଅଛି, ଯେତେ ଖାଅ। ଆମର ସୁରୁ ସମଧି କିଛି କହବେ ତମେ? ସବୁ ଲୋକ କେନ୍ତା ଅଛେ? ଆମେ ସବୁ ଭଲ ଅଛୁ। ଭଲ ନାସ୍ତା ମିଳିଛେ, ଖୁବ୍ ଭୋକ ଲାଗିଯାଇଥିଲା। ମୁଇଁ ତ ବ୍ରଶ କଲି, ମୋକେ ବି ଇହାଦେ ଖାଇ ଯାଇଥିଲା ଯେ ନାଇଁ କହନା। ଏବେ ମିଲିଛେ, ତ ଖାଇସୁଁ ତା। ଆରୁ ପରେ କଥାବାର୍ତ୍ତା। କୃଷ୍ଣା ଭାଇ କିଛି କହବ? ହ୍ୟାଲୋ ଫ୍ରେଣ୍ଡସ୍, ସବକେ ମୋର୍ ନମସ୍କାର। ତ ଫ୍ରେଣ୍ଡସ୍, କେନ୍ତା ଅଛ? ତମେ ଭଲ୍ ଥିବ ବୋଲି ଆଶା। ଆଉ ଯାର ଚ୍ୟାନେଲ୍‌କେ ଲାଇକ୍ ସବସ୍କ୍ରାଇବ୍ କର। ଆଉ ଏବେ ନଦୀ ଆଡ଼ୁ ଆସିଲୁ, ଆରୁ ଏଠି ନାସ୍ତା ଏବେ ଦେଇଛନ୍, ଖାଇମୁ ଏବେ। ଆରୁ ଏବେ ନାସ୍ତା ଦଉଛନ୍ ତା ବଡ଼ମା ମାନେ। ଆଉ ବୈଶମ୍ପା ଯା ଗୋଟେ ସିନ ମୋର୍ ଲାଗି। ତାର୍ ନାଁ ତ ଛିନୁ ହେ ନା। ଛିନୁ ହେ ନା। ଠିକ୍ ଅଛେ ଫ୍ରେଣ୍ଡସ୍, ଲାଗିଥିବ ବ୍ଲଗ୍‌ରେ ହେନ୍ତା, ଆରୁ ସବୁ ଲୋକକେ ଦେଖାମୁ, ଅଧା ଲୋକ୍ ନାଇଁ ଆବାର୍ ତା, ଆରୁ ଅଧା ଆଇଛନ୍ ଖାଇବା ଲାଗି। ଆମେ ତ ପଲେଇ ଆଇଲୁ ନା ଖାଇବା ଥି ବେଲେ, ଆମେ ପଛେ ନାଇଁ ନା, ଆଗେ ନା ପୁରା ସବୁବେଲେ। ନାଇଁ କି ନି ହୋ? ଖାଇବା ଥି ବେଲେ ଆମେ ଆଗେ ନା। ଆରେ ନା, ଖାଇବା ଥି କମି କରବାଟା ନାଇଁ। ହଏ, ରାଇଟ୍। ପୁରା ଫୁଲ୍। ଆମେ କାମ ବି କରସୁଁ ଆର୍ ଖାଇସୁଁ ବି ହେନ୍ତି। ଠିକ୍। ଆମେ ଆଗଲି। ଖାଇବା ଥି ବି ଆଗଲି। ଠିକ୍ ଅଛେ ଫ୍ରେଣ୍ଡସ୍, ଏନ୍ତା ଲାଗିଥିବ ବ୍ଲଗ୍‌ରେ। ଫ୍ରେଣ୍ଡସ୍, ଇଟା ଆମର୍ ଗଣେଶ ବାଡ଼ା ମାନେ ସରିଗଲା, ଆଉ ଖାଇବା ଲାଗି ଆସିଛୁଁ। ଆଉ ମୋର୍ ପାଖେ ଅଛନ୍ ଆମର୍ ଭାଇନା ଅଛନ୍ ବବା, ଆରୁ ଆଉ ଗୁଟେ ବବା ଅଛନ୍, ଯେହେତୁ ସେ ବବା ମୋବାଇଲ୍ ଦେଖୁଛନ୍, ଆରୁ କ୍ରିଷ୍ଣା ମାମୁଁ ଅଛନ୍। ଦୁଇ ପଦ୍ କହିଦିଅ ମାମୁଁ ଆଜିର। ନମସ୍କାର। ଆଜି କେନ୍ ଅଛୁ ଏଟା? କାପସି। ଆଜି କାପସିରୁ ଏଟା। କାପସିରୁ ଯିମୁ ଛତିଶଗଡ଼ CG ମୁଜବାହାଲ, ମୁଜବାହାଲ କେନ? ଆଉ ଇହାଦେ ଏଇଟା ତ ସବୁ କିଛି ସରିଗଲା, ଗଣେଶ ବାଡ଼ା ସବୁ ସରିଗଲା। ଆଉ ଏଇଟା ଖାଇବା ଲାଗି ଆସିଛୁଁ, ଆରୁ ବହୁତ ଭିଡ଼ ଅଛନ୍ ତ ହେଥିର୍ଲାଗି ନାଇଁ ଯିବାର୍ ତା ବସିଛୁଁ। ଆରୁ କାଣା କହମା? କାଣା କହମା, ଆରୁ ଚାଲିଛେ ପ୍ରୋଗ୍ରାମ, 7 ତାରିଖ ଅଛେ ଲାଷ୍ଟ। ତାରପରେ 8, 9, 10, 13 ତାରିଖ ତକ୍ ଘରେ ଥିମା ଆଉ। ହଏ। ଯେ ବହୁତ ଲୋକ୍ କହୁଛନ୍ ଯେ ମୁଇଁ ବଦଲି ଗଲି ନା ବୋଲଛନ୍ ଯେ ମୁଇଁ କାଣା ଚେଞ୍ଜ ହେଇଛେ କେଁ? କହ। ଗୋଟେ ବଦଲ। ଯେନ୍ତା ସେନ୍ତା ଅଛେ। ଆପଣ ମାନେ କମେଣ୍ଟ କର, ମୁଇଁ ବଦଲି ଗଲି ନାଇଁ କେନ୍ତା ଯେ। କାଲି ଗୋଟେ ଲୋକ୍ ଗୋଟେ ଫୋନ୍ କଲା ଆର୍ ମକେ କହୁଛେ, ତମେ ବଦଲି ଗଲ ନା, ତମର ସବୁ କିଛି ବଦଲି ଗଲା ନା ବୋଲଛେ ଯେ। କମେଣ୍ଟ କର କେନ୍ତା ବଦଲି ଗଲି ନାଇଁ କେନ୍ତା ଯେ। ଆରୁ ଆମର୍ ସୂର୍ୟା ବାବା କିଛି କହେବା ଦୁଇ ପଦ୍, ତାକର୍ ଆଡୁ ଶୁନିଦେବା। ହାଇ ଫ୍ରେଣ୍ଡ, ସମସ୍ତଙ୍କୁ ମୋର ନମସ୍କାର। ଏଇଟା ଆମେ ଅଛୁ କାପସିରେ, ଆଉ ଆପଣମାନେ ଦେଖି ଆସନ୍ କାପସିକେ। କାପସି ଆର୍ କେଟା ଦେଖି ହେବେ ତା। ପ୍ରୋଗ୍ରାମ। ଆଉ ମୁଜବାହାଲ ଯିମା ଆମେ ଛତିଶଗଡ଼ ଲାଗି ସେନ ବରାତି। ଆଉ ଆପଣମାନେ ଆସ ଦେଖି ଆଉ ଏନ୍ଜୟ କରମା, ମସ୍ତି କରମା। ଆରୁ ଆମର୍ ବବାର ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରନ୍ ଆଉ ସପୋର୍ଟ ଟିକେ କରନ୍, ଯେନ୍ତା ଯେ ବବା ଟିକେ ଆଉ ଟିକେ ଉପରକେ ଇମ୍ପ୍ରୁଭ୍ କରବେ ଯେନ୍ତା ଯେ। ଏତ୍କି ମୋର୍ ରିକ୍ୱେଷ୍ଟ ଆପଣମାନକେ। ଆର୍ ମୋର୍ ବି ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍, ସୁରେନ୍ଦ୍ର ତାଣ୍ଡି ୟୁଟ୍ୟୁବ୍ ଚ୍ୟାନେଲ୍। ଆର୍ ମୋର୍ ଚ୍ୟାନେଲ୍କେ ବି ଆପଣମାନେ ସପୋର୍ଟ କରନ୍। ଆଉ କାଣା କହେବି, ଭଲରେ ରୁହ। ବବା ତ କହିଦେଲା, ଆଉ ଆମର୍ ଯତୀନ ଦା କିଛି କହେବେ, ଆମର୍ ବବା କାଣା କହେବ? ଗାଇସ୍, ନମସ୍କାର। ଅଜିତକେ ସପୋର୍ଟ କର। ଏତ୍କି ଖାଲି କହେବି ମୁଇଁ। ଖାଲି ସପୋର୍ଟ କର, ପ୍ୟାର ନି କର। ପ୍ୟାର ବି କର, ସପୋର୍ଟ କର, ପ୍ୟାର ନି କର। ଠିକ୍ ଅଛେ ଫ୍ରେଣ୍ଡସ୍, ଯେ ଯଦି ଚ୍ୟାନେଲ୍ ଯଦି ନୂଆ ଅଛେ ବୋଇଲେ ଲାଇକ୍ ସବସ୍କ୍ରାଇବ୍ ଟିକେ କର। ଆଉ ବହୁତ ଭିଡ଼ ଅଛନ୍, ହେଥିର୍ ଲାଗି ଖାଇ ନି ଯିବାର୍ ତ ଆମେ ଜଗିଛୁଁ। ଇହାଦେ ଖୁବ୍ ଲୋକ୍ ଅଛନ୍, ଲୋକମାନେ ଜହ ଲୋକ୍ ଅଛନ୍ ଯେ ଜଗିଛୁଁ। ଏଇଟା ଗୋଟେ ଦୁକାନ ଗୋଟେ ଥି। ଆଉ ବ୍ଲଗ୍କେ ବହୁତ ଲମ୍ବା ନି କରୁନା ଫ୍ରେଣ୍ଡସ୍, ଆଉ ବ୍ଲଗ୍ ଏତ୍କିରେ, ଆର୍ ମିଲମା ଆଉ ଗୋଟେ ନେକ୍ସଟ ବ୍ଲଗ୍ରେ। ଆରୁ ବଜାଲା ଭିଡ଼ିଓ ମାନେ ଆଡ୍ କରିଦେଇଥିବି, ଯେନ୍ତା ଗଣସଲା ଟାଇମ୍ରେ ଯେନ୍ ଯେନ୍ଟା ବଜିଥିଲା ଟିକେ। ଆଜି ଟିକେ ବଜା ଅଲଗା ଜାଗାରେ ବାଜିଥିଲା ଆର୍ ନାଚବାଟା ଟିକେ ଅଲଗା, ଟିକେ ଦୁରିଆ ଦୁରିଆ ହେଇଯାଇଥିଲା ଟିକେ। ଆଜି ଟିକେ ହେତ୍କି ଖାସ୍ ନି ଲାଗୁଥି ଭିଡ଼ିଓ ଟିକେ ବନାଲା ବେଲେ ବି। ଠିକ୍ ଅଛେ ଫ୍ରେଣ୍ଡସ୍, ମିଲମା ଆଉ ଗୋଟେ ନେକ୍ସଟ ବ୍ଲଗ୍ରେ।